ସମସ୍ତଙ୍କେ ମୋର୍ ଜୁହାର, ରାଧେ ରାଧେ। ତ ଆମେ ସମସ୍ତେ ସକାଲୁ ଗଧା ବୁଡ଼ା କରିକିନା ରେଡି ହେଇକିନା ଇଟା ବାହାରି ଯାଉଛୁଁ ରାୟଗଡ଼ ବୁଲବାର୍ ଲାଗି। ଯେହେତୁ ଏଖେନ୍ ଆମର୍ ଦଶହରାଟା ସରିଗଲା, ତ ଝି ଆଉ ଆସିଛନ୍, ତାର୍ ପରେ ଜିଜୁ ବି ଆସିଛନ୍, ସେଥିର୍ ଲାଗି ଆମେ ଫ୍ୟାମିଲି ସମସ୍ତେ ବୁଲବାର୍ ଲାଗି ଇଟା ବାହାରୁଛୁଁ। ଚଲ, ମୁଇଁ ଇ ଭିଡିଓରେ ସବୁ ଦେଖଉଛେଁ। ତ ହମେ ଇଟା ପହଞ୍ଚି ଗଲୁନ। ଆଉ ଇଟା ବାହାରେ ଦୁକାନ ଗୁରା ସବୁ ଲାଗିଛେ। ମନ୍ଦିର ତ ପୁରା ଭିଡ଼ ଅଛନ୍। ଏ ଜାଗାରେ ସଭେ ପଇସା ଚପକଉଛନ୍। ସମସ୍ତେ ଭଗବାନଙ୍କର ଦର୍ଶନ କରି ସାରଲୁ, ତାରପରେ ଏନେ ଦର୍ଶନ କରଲୁ। ତ ହମେ ଇଟା ବାହାରୁଛୁଁ। ଇଟା ଆମେ ଦର୍ଶନ କରି ସାରଲୁ, ଆଉ ବାହାରୁଛୁଁ। ତାରପରେ ଏଖେନ୍ ଆମେ ପଲେଇ ଆସଲୁ ନାଥଲ ଦେଇ। ଭଗବାନକେ ପୂଜା କରି ସାରଲୁ, ଆଉ ଇଟା ମନ୍ଦିରର ଭୁଁରେ ଏନ୍ତା ବୁଲୁଛୁଁ ଟିକେ, ସବୁଆଡ଼େ ଦେଖୁଛୁଁ। କିଛି ମାର୍କେଟିଂ କରବାର ଥିଲା, ସେଥିର୍ ଲାଗି ମାର୍କେଟ ଏରିଆ ଇଟା ପଲେଇ ଆସଲୁ। କେନ୍ଦ୍ରା କରି ସାରଲୁ, ଆଉ ଇଟା ଏଖେନ୍ ଟିକେ ଗୁପଚୁପ୍ ଖାଇମୁ। ଖାଇ ସାରଲା ପରେ ଆମେ ଖାଉଛୁ ଆଇସ୍କ୍ରିମ୍। ଆମେ ଇଟା ପଲେଇ ଆସଲୁ ଢାବା ଖାନା ପିନା କରବାର୍ ଲାଗି, ଭଗବାନଙ୍କର ଦର୍ଶନ ସରଲା ପରେ। ଖାନା ଖାଇ ସାରଲା ପରେ ଫିର୍ ସେ ଆମେ ବାହାରି ଗଲୁ। ଆମେ ଇଟା ପଲେଇ ଆସଲୁ ଏଖେନ୍ ବାବା ଧାମ। ଇ ଜାଗାରେ ପହଞ୍ଚିଲୁ କି ଇଟା ବର୍ଷା ଷ୍ଟାର୍ଟ ହେଇଗଲା। ତ ଇନେ ହେଲେ ଏନ୍ତା ଦୁକାନ ବଜାର ମାନେ ସବୁ ଲାଗି ଲାଗିକିନା ଅଛେ, ଆଉ ଅଧା ଅଧା ଓପନ୍ ହେଇଛେ। ଆମେ ଯେତେବେଲେ ବାବା ଧାମ ପହଞ୍ଚିଲୁ ଆଉ ଢୁକଲୁ, ହେତେବେଲେ ଏତେ ଜୋରସେ ବର୍ଷା ହେଲା, ଆମେ ସବୁ ଇ ଜାଗାରେ ଅଟକିଛୁଁ, ଭିତର ଆଡ଼େ ନିହା ଯାଉଁ, ପୁରା ବହୁତ ଜୋରସେ ବର୍ଷା ହଉଛେ। ଏବେ ଟିକେ ଛାଡ଼ଲା, ତ ସେଥିର୍ ଲାଗି ଆମେ ଯାଉଛୁଁ। ତ ଏଇଟା ଆମେ ପଲେଇ ଆସଲୁ, ବର୍ଷା ହଉଛେ, ଆଉ ଏଇଟା ଆମେ ଯାଉଛୁଁ। ସାୟଦ୍ ବର୍ଷା ଲାଗି ଇଟା କବାଟ ମାନେ ସବୁ ବନ୍ଦ ଅଛେ, ମାନେ ବସିଛନ୍ ତାର୍ ପାଖର ବାଟ ମାନେ ବନ୍ଦ ଅଛେ। କିଛି ମାର୍କେଟିଂ କରବାର ଥିଲା, ସେଥିର୍ ଲାଗି ଏଇଟା ମଲ୍ ଆଡ଼େ ଆମେ ପଲେଇ ଆସଲୁ। ବାବୁ ଗାଡ଼ି ଦେଖଲା କି ଗାଡ଼ିରେ ବସବି କହିଲା, ସେଥିର୍ ଲାଗି ଏଇଟା ଆମେ ଗାଡ଼ି ଥିବାତେ ବସେଇଛୁଁ। ତାରପରେ ଏଇଟା ହୋଲସେଲ ଦୁକାନ ଗୁଟେରେ ଏଇଟା ଦିଦି ଆଉ ସବୁ ଘିନାଘୁନି କରୁଛନ୍। ବୁଲାବୁଲି ସବୁ ସରଲା ପରେ ଆମେ ଏଇଟା ବାହାରି ଗଲୁ ଘର୍। ପ୍ରାୟତଃ ଇଭିନିଂ ହେଇଯାଇଥିଲାନ, ଆଉ ରାସ୍ତାରେ ବି ବହୁତ ବର୍ଷା ହେଲା ଆମେ ଯେତେବେଲେ ଆସୁଥିଲୁ। ଏଇଟା ହେଲା ଆମେ ପାଖାପାଖି ପହଞ୍ଚି ଗଲୁନ, ଆଉ ମୁଇଁ ରହୁଛେଁ, ବାଏ ବାଏ। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ।